ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ଟାଇମ୍ ହେଇଗଲାନ 8:30 ପାଖାପାଖି। ଆଉ ଇହାଦେ ଇଟା ଭିଡିଓ ଆରମ୍ଭ କରିଛେଁ। ଗଧା ପଧା ସବୁ ସରଲା, ପୂଜା ପାଠ ସବୁ ସାରଲିନ। ଆରୁ ଇହାଦେ ଭିଡିଓ, ଆରୁ ସକାଲୁ ମୁଇଁ ଭିଡିଓ ନି ଆରମ୍ଭ କଲେ ନି ମୁଟେ ଆରମ୍ଭ କରି ନି ପାରେ। ତ ଚାଲୁନ୍, ଭିଡିଓରେ କଣ୍ଟିନ୍ୟୁ, ମୂଲରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଆଜି ଚାଲୁନ୍, ଦିନ ଭର କାଣା କାଣା କରମି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଥଣ୍ଡା ବି ଟିକେ ଟିକେ କମି ଆସଲାନ, ଯେହେତୁ ମକର ଗଲା ପରେ ନିକେ, ଆଉ ଖରା ବି କରୁଛେ ଟିକେ, ବାଦଲ ବି ଇଟା କରବା ବୋଲୁଛନ୍। ତ ବରି ପକାବା ଲାଗି ଇଟା ଏଇଥର ଆମେ ବରି ଟିକେ ଭଲ୍ କରି ନି ପକାବାର୍ ତାଲି ବୋଲେ ମଝିରେ ଦିନେ ଦିନେ 2 ଦିନ ପକେଇଥିଲୁ ବୋଇଲେ ନିକେ, ସେଟା ଟିକେ ଖରାପ ହେଇଗଲା। ବାଦଲିଆ କଲା ଆର୍ ଇଟା ଖରା ଠିକ୍ କରୁଛେ, ବଢ଼ିଆ ପୁରା ତେଜ୍ ଖରା ହେଲାନ। ତ ଇଟା ବରି ପକାମା, ଫେର୍ ବରି ପକାବାଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ବହୁତ ଦିନ ହେଲାନ ନିକେ, ବରିରଟା ଆଗରୁ ଦେଇଥିଲି ଭିଡିଓ ମାନେ। ତାପରେ ଧାନ ସିଝା ସବୁ ଆପଣମାନେ ଦେଖିପାରବେ ଭିଡିଓରେ। ଯେନ୍ ମାନେ ଧାନ ସିଝଉଛନ୍ ନିକେ, କେନ୍ତା ପ୍ରୋସେସରେ ସିଝାଲେ ଭଲ୍ ହେସି, ହେଟା ମାନେ ବି ଦେବି ବୋଲିକରି ଭାବୁଛେଁ। ତ ଚାଲୁନ୍, ଆଜି କାଣା କାଣା କରଛେଁ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରଛେଁ। ସାରିଲିନ ତାମାନେ ଟିଫିନ୍ କରି ପାତଲଘଣ୍ଟା ଖଟା କରିଥିଲି, ଆଉ ଯେ ଆମର ଉପମା କରିଥିଲି, ସୁଜି ଉପମା। ଆଉ ଏଇଟା ସମସ୍ତେ ପୁରା ଖାଇ ସାରିଲେନ। ଆର ବାକି ଲୋକମାନେ ଅଛନ୍ ତାହେଲେ ଅଧା ଲୋକ୍, ଆଉ ଅଧା ଖାଇ ସାରିଲେନ। ବୋଇଲେ ତାପରେ ଏଇଟା ଉପମା ତ କରିଥିଲି, ଆରୁ ଏଇଟା ଟିଫିନ୍ ଖାଇ ସାରିଲା ପରେ ଫେର୍ ରନ୍ଧା ବଢ଼ା କରମି। ତ ଟାଇମ୍ ବି ହେଇଗଲାନ ଇହାଦେ 9:30 ଉପରକେ ହେଇଗଲାନ। ଆର୍ ଏଭର ଟାଇମ୍ ତ ଜଲ୍ଦି ଏକା ପଲେଇ ଯାଉଛେ। ଏଇଟା ଇ ମକର ଗଲା ଦିନୁ ଟିକେ ଟିକେ ବେଲ୍ ତାର୍ ମାନେ ମିଲୁଛେ, ଆଉ ଖରା ବି ଟିକେ ଟିକେ ହଉଛେ। ତ ଏଇଟା ସାରସୁଁ, ଟିଫିନ୍ ପତର ଆମର ଖାଇବାର ଅଛେ, ଖାଇ ଖୁଆ ସାରସୁଁ, ଫେର୍ ରନ୍ଧା ବଢ଼ା ଆଡ଼କେ ଯିମା। ମୋର୍ ରନ୍ଧା ବଢ଼ା ନିକେ ସରି ଆଇଲାନ। ଇଟା କୁବି ଭଜା କରିଦେଇଛୁଁ, ଦେଖୁନ୍, ଆଜି ତାୱା ଭଜା ପୁରା ପିଠଉ ମସଲା ଦେଇକରି। ଆଉ ଏଥିରେ ନିକେ ଏଇଟା ସିଝେଇଥିଲି ଟିକେ ନ ଜଷ୍ଟ, ଆଉ ଯେତି ଆମର୍ ପିଠଉ ମସଲା ଯେନ୍ ବନାସୁଁ, ଜିରା, ଧନିଆ, ଚାଉଲ୍ ସବୁ ବାଟି କରି, ତ ସେଥିରେ ଏଇଟା ତାୱାରେ ପୁରା ସିମ୍ରେ ପୁରା ଲାଲ୍ ଲାଲ୍ କରି ଭାଜିଛେଁ। ଆଉ କେତେ ତୁନ୍ ଖାଇବେ, ଆରେ ଭଲ୍ ନି ଲାଗ୍ବାର୍ ନ କୁବି ତୁନ୍ ବି, ତ ମିଠା ମିଠା ଲାଗୁଛେ ବୋଇଲେ ଏନ୍ତା ଭାଜିଲେ ଟିକେ ଭଲ୍ ଲାଗ୍ସି ବୋଇଲେ ଏଇଟା ଭଜା କରିଦେଇଛୁଁ। ତ ଆମର୍ କୁବି ଭଜା ବି ହେଇ ଆସ୍ଲାନ, ଆର୍ ଟିକେ ହେବା, ଯେନ୍ ମଝିଟା ଟିକେ ଟିକେ ଅଛେ, ଲାଲ୍ ହେଇଯିବା। ତ ଏଇଟା ଲାଲି ଚାହା ବନେଇଥିଲୁ ତୁଳସୀ ଦେଇକରି, ପିଇଲେନ ନାନୀ କରି, ଏଇଟା ମୋରଟା ଅଛେ। ଆଉ ଏଇଟା ଚଟନି ବାଟମୁ, ଆମୁଲ ଚଟନି। ଏଇଟା ଧନିଆ ପତର ତ ସଫିସିଏଣ୍ଟ ମିଲୁଛେ। ଧନିଆ ପତର, ପୁତନା ପତର ଆଉ ଲେସୁନ୍ ଆମ୍ବୁଲକେ ବୁତରେଇ ଦେଇଛେଁ। ଦେଖୁନ୍, ଲେସୁନ୍ ଦେଇଛେଁ, କଞ୍ଚା ମିର୍ଚା ଆଉ ଯେନ୍ ନୁନ୍ ଇଟା ଦେଲିନ, ଏସବୁ ଧୁଇ ଧୁଆ କରି ପୁରା ଭଲ୍ କରି ଇଟା ରଖିଦେଇଛେଁ। ଆଉ ଟିକେ ଧନିଆ ପତର ଦେମି, ଆମର୍ ବାରିରେ ବି ହଉଛେ, ଏଇଟା ବଜାରରୁ ଆଣିଥିଲେ ବୋଇଲେ ନି, ଏଇଟା ସବୁକେ ଦେଇ ଦେଇ କରି ବାଟୁଛେଁ, ଜହ ଦିନ ରହେନି ବୋଲିକରି ବଜାରଟା। ବୋଇଲେ ଯାଉଁ ଚଟନି ଆଜି ବାଟମା, ଆଜି ପୁରା ଚଟପଟା କରି କରି ଖାଏମା। ତ ଚଟନି ବାଟମି। ବଢ଼ିଆ ହେଇଛେ, ବାସ୍ନା ବି ଚହଟି ଯାଉଛେ ପୁରା। ଆଉ ଇଟା ହଉଛେ ଦାଏଲ୍, ଯେନ୍ଟା କି ଆମର୍ ଦୁକାନର୍ ମୁଗ୍ ଦାଏଲ୍ ଆଜି ରାନ୍ଧିଛେଁ ଭାଜି କରି, ଦେଖୁନ୍। ତ ଏଥିରେ ଉଇଲ୍ ପରଝନା ଦେଇ ଦେଇଛେଁ, ଉଇଲ୍ ପରଝନା ଦେଲେ ବଢ଼ିଆ ଲାଗ୍ସି। ତ ଇଟା କଢ଼େଇରେ ବି ରାନ୍ଧିଛେଁ, ହେନ୍ତା ସାଧା ନି ରାନ୍ଧିନ, ଆର୍ ଭିଡିଓ କରି ନି ପାରବାର୍ ନ। ଇଟା ପୁରା କାଁ ହେଲା ଯେନ୍ତା ଯେ ଗୁନ୍ଦଲେ ହେବାକେ ହଉଛେ ଯେ। ଆଉ ଇଟା ଉଇଲ୍ ଶାଗ୍, ବରି ବୁରା ଦେଇକରି, ବାଇଗନ୍ ପାତଲଘଣ୍ଟା ଦେଇକରି। ତ ଆଜି ଏତେ ରନ୍ଧାବଢ଼ା। ଆଉ ଗୁଟେ ଜିନିଷ୍ ହଉଛେ, ଇଟା ବାଇଗନ୍ ପୁଡ଼େଇଛେଁ। ଆଉ ଏଥିରେ ନି ଇଟା ସବୁ କଞ୍ଚାଟା ଦେମି, ଉଇଲ୍, ଧନିଆ ପତର୍, କଞ୍ଚା ମିର୍ଚା ସବୁ ଦେଇକରି ନି କଞ୍ଚାଟାକେ ବୋଇଲେ ଭର୍ତ୍ତା କରମି। ଆଜି କିଛି ଭାଜି କରି ନି ଦିଏଁ, ହେଥିର ଲାଗି ଇଟାକେ ପୁଡ଼େଇ କରି ରଖିଦେଇଛେଁ। ଇଟା ପଛରା କରମି, ଆଗ ଚଟନି ବାଟି ଦେସି, ଫେର୍ ଲାଇନ୍ ଯିବା, ଭଜା ବି ହେଇଗଲାନ, ଉଥରେ ଦେସି। ନି, ଅଧାତିଆ ଗ୍ରାଇଣ୍ଡର କରିଦେଇଛେଁ, ଯେନ୍ଟାକି ପଲ୍ସ ମୋଡ଼୍ରେ କରିଦେଇଛେଁ ବେଲେ ନି କେଁ, ସେଟା ଦରଦଡ଼ା ଦରଦଡ଼ା ହେଇଯାଇଛେ। ତ ଏଥିରେ ନି କେଁ ଇହାଦେ, ତ ଏଥିରେ ନି କେଁ ପାଏନ୍ ଗୁଡ୍ ଟିକେ ଦେମା, ତ ଚଟପଟା ଲାଗ୍ବା, ଏତେ ଦେମା। ଏଇଟା ଗ୍ରାଇଣ୍ଡର କର୍ମା, ପାଏନ୍ ନି ଦେବାର୍ ତାଲି। ବୋଲେ ଏଇଟା ପାଏନ୍ ଗୁଡ୍ କିନି ହେଥିର ଲାଗି। ଦେଖୁନ୍, ଚଟନି କେନ୍ତା ବଢ଼ିଆ ହେଇଗଲାନ। କେନ୍ତା ଲାଗୁଛେ, ତାର୍ ବାସ୍ନା ତ ଚହଟି ଯାଉଛେ ପୁରା, ଲାହା ଥିପି ଯାଉଛେ। ତ ଟିକେ ଟେଷ୍ଟ କରି ଦେଖ୍ସି। ବଢ଼ିଆ ହେଇଛେ। ହେଟା ସବୁ ରନ୍ଧାବଢ଼ା ସାରିଥିଲିନ, ଆଉ ଆମେ ନି ଯାଉଁ ଭୁଜି ଖାଇ ବୋଲୁଥିଲୁ, ଆଉ ଫେର୍ ବାରମ୍ବାର ଆମକୁ ଢାକଲେ ବୋଇଲେ ଇଟା ଫେର୍ ଯାଉଛୁଁ। ତ ନାନୀ ମୁଇଁ କରି ଇଟା ଯାଉଛୁଁ। ତ ନାନୀ ଆର୍ ମହେଶ କରି ହେଟା ଗଲେନ ଆଘ, ତାପରେ ହେଟା ମୁଇଁ ରେଡ଼ି ବୋଇଲେ ରେଡ଼ି ହେଇକରି ଦୁଇ ଜଣ ହେଟା ଆଗ୍ ପଛ୍ ହେଇକରି ହେଟା ବାହାରି କରି ଯାଉଛୁଁ ଭୁଜି ଖାଇ। ତ ଇଟା ଭୁଜି ଖାଇ ଖାଇ ପୁରା ଅଥା ହେଇଗଲୁନ, ସବୁଦିନ ଇଟା ଡେଲି ଭୁଜି ହଉଛେ ପୁରା ଯିବାକେ। ତ ହେଟା ସବୁ ଖାଏବାକେ ଦେଇଦେଲୁ ଆର୍ ଆମେ ଭୁଜି ଖାଇଗଲୁ। ତାପରେ ହେଟା ଆସ୍ଲୁ, ଆରୁ ଆସ୍ଲା ପରେ ନିକେଁ ଇଟା ଆମର୍ ଯେନ୍ ସେପ୍ତି ଗଛ୍ କେଡ଼େ ସୁନ୍ଦର୍ ହେଇକରି ଫୁଲ୍ ଫୁଟୁଥିଲା, ପୁରା ଶୁଖିଗଲାନ ଦେଖୁନ୍ ପୁରା। ତ ବାଧି ଯାଉଛେ ପୁରା, କେଡ଼େ ସୁନ୍ଦର୍ ଗୁଛା ହେଇଥିଲା ପୁରା, କେତେଟେ ପୁରା ଗୁଛା ଏଡ଼େ ସୁନ୍ଦର୍ ଦିଶୁଥିଲା ପୁରା ସେପ୍ତି ଫୁଲ୍। ବହୁତ୍ ଦିନ୍ ପରେ ଇଟା ସୁନ୍ଦର୍ ହେଇକରି ଫୁଟିଥିଲା, ଯେହେତୁ ନୂଆ ଜାଗାରେ ଜଗେଇଥିଲୁ ବଏଲେ ଇଟା ସବୁ ଅସ୍କଟିଆ ବି ଦିଶୁଥିଲା ନ। ଯେନ୍ ଯେନ୍ଟା ଟିକେ ଟିକେ ବଞ୍ଚିଛେ ବଏଲେ ନିକେଁ, ଯେନ୍ଟା ଟିକେ ତାଜା ହେଇଛେ, କୋଡ଼ କୋଡ଼ ହଉଛେ, ସେଟାକେ ଛାଡ଼ି ଦେଇଛେଁ। ଶିବରାତ୍ରି ଦିନ ମହାଦେବ୍ ମହାପ୍ରଭୁକେ ଦେସନ୍ ବଲସନ୍ ତ, ସେଥିର ଲାଗି। ଆଉ ଯେନ୍ ଯେନ୍ଟା ଶୁଖିଗଲାନ, ଭଲ୍ ନି ଦିଶୁଥେ ବଏଲେ ହେଟାକେ ଭେବାକେ କାଟବ ବୋଲୁଥିଲି, ସେ ଭେବା ଆସି ନି ପାରୁଥେ ବଏଲେ ହେଟା ମୁଇଁ କାଟି ଦଉଥିସି ବୋଲି ପୁରା ନିକେଁ ସେ କଟର୍‌ରେ କାଟୁଥିଲି, ନାଇଁ ହେଲା ବଏଲେ ହେଟା ଦା'ରେ ମତେ ହେଟା ବତଉଥିଲେ, ଏନ୍ତା କରି କାଟ ଯେ କାଟି ହେବା ବୋଲୁଥିଲେ। ସତ୍ କଥା, ଆମେ ଯେନର୍ କାମ୍ ଯିଏ ଜାନ୍ସି ସେଟା ଏକା କରସି, ଆଉ ଯେନ୍ଟା ନି ଜାନ୍ଲାଟା ନିକେଁ ମୁଇଁ ହାତେ ନିକେଁ ହାନି ବି ହେଲି ହେଥିରେ ପୁରା ଦା ଲାଗି ପୁରା ସେ ଗୁଜା ନିକେଁ ପୁରା ବାଜିଗଲା ଯେ ଟିକେ ପୁରା ଡୁବିଗଲା, ଆର୍ ଏତେ ଦରଦ୍ କଲା ଯେ ନି କହୁନ ଟିକେ ବି। ତ ଏଇଟା ସଫା ସୁତରା ଆଗ କରିଦେସୁଁ। ତାପରେ ଧନିଆ ପତର୍ ଦେଖୁନ୍ ଆମରଟା କେଡ଼େ ସୁନ୍ଦର୍ ହେଇଛେ ପୁରା। ବାକିଟା ମାନେ ପଛେ କାଟିଦେମା। ଆରେ, ଏ ଯେନ୍ଟା ଗଜା ହେଇଛେ ନି, ସେଟାକେ ଜଗେଇ ଦେମା। ଏଇ। ଇବା, ଇବା, କିରେ? ନାନା ପାଇଲା ଲେ। ଏ ତୁମର କାଣା ଲଗେଇଛ? ଏ ତୁମର କାଣା ଲଗେଇଛ? ମା। ଏ, କାଣା ଲଗେଇଛ ଘରେ? ଯା ଟିକେ ଥୋଇଦେବ ତ ହାତରେ। କାଣା ଲଗେଇଛ? ହଁ। ଏ ଫୁଲଟା ମୁଖେ ଦିନ ତ। ଏ କାଣା? ମହେଶ୍ୱର ପଚର। ନାଇଁ, ଚାଚା କାଁ ବୋଲଛି? ଚାଚା, ହେ ଚାଚା। ଏ, ନାଇଁ। ଚାଚା, ଚାଚା। ଆମର ବି ବୁଝିଥିଲେ କହ। ଏ ଚାଚା କାଁ ବୋଲଛି, ଚାଚା? ହଁ, କାଣା ଲଗେଇଛ? ହେଁ? ଏ ଚାଚା କାଁ ବୋଲଛି, ଚାଚା? ଲଗେଇଛ କହିଦେ। ବିସ୍କୁଟ ଧରିଛେ। ଯେତେବେଲେ ତାର ମନ ଯେନ୍ତା। ଓ, ଯେତେବେଲେ ତାର ମନ ଯେନ୍ତା ବୋଲଛେ। ଏ ଚାଚା କାଁ ବୋଲଛି, ଦେ, ଦେ। ଏ ରେ, ଏ ବି ହେଇଗଲା ରେ। ଏ ଦା ଲାଗିଗଲା। ଏ ବାବୁ। ଏ ବି ହେଇଗଲା, ବି ହେଇଗଲା ରେ। ଫୁକି ଦେ। ନାଇଁ, ନାଇଁ। ଏ ତୁମେ କାଣା ଲଗେଇଛ? ଏ ମୁନିକେ ଡାକି ଦେ, ମୁନିକେ। ଏ ମୁନି ଝିଅ ବୋଲ ଦେ। ମୁନି ଝିଅ। ହାଁ? ମୁନି ଝିକେ ଡାକି ଦେ ଘେ। ଏ ନାଚି ଦେ। ଇଏ, ଯେ ଦେଖ, ଯେ ଦେଖ। କଟର ରଖଲ ଗୋ ବାବା। ଯେ ଦେଖ। ଇଏ, ବୁଆ ଗୋ, ପୁରା ଜେଜେ ରେ ବୁଆ। କେଡ଼େ ବଡ଼ ମୁଡ଼ିଆ ମାରୁଛୁ ଯେ। ଓଲୋ ଲୋ କର ଦେ, ଓଲୋ ଲୋ କର। ଜେଜେ। ଏ ସେ ରିୟାନ, କେନ୍ତା କରି ରିୟାନ? ହଁ, ହଁ। ସେ ପାଠ ପଢ଼ି ଯାଉଛେ। ରିୟାନ ପାଠ ପଢ଼ି ଯାଇଛେ? କେନ୍ତା କରି ଏଟା କଲୁ? ହଗୋ, ହେନା ବି ମୂଷା ଖାଉଥିଲା ନାନୀ। କେନ୍ଥି ଗଲା, କେନ୍ଥି ଗଲା? ଏ ରିୟାନ କେନ୍ଥି ଗଲା? ପାଠ କେନ୍ଥିରେ ବସି କେନ୍ଥିରେ ଗଲା ରେ? ଟାଟା କହିଥିଲୁ, କେନ୍ଥି ଗଲା ରେ? ଟାଟା କଲୁ ଯେ କେନ୍ଥିରେ ଗଲୁ? କେନ୍ଥିରେ ଗଲା ରିୟାନ ପାଠ ପଢ଼ି? ପାଠ ପଢ଼ି କେନ୍ଥିରେ ଗଲା ରିୟାନ ରେ? କିଏ? ଭେବା? ଗଲେ ନା ସେ? ହାଁ? ତ ଏନ୍ତା କରି ଏକା ଟାଇମ୍ ଯାଏସି ଚାରୁ ଗାଁ। ଏଟା ସନ୍ଧ୍ୟା ହେଇଥିଲା, ତ ଭିଡ଼ିଓକେ ଇନ ଏଣ୍ଡ କରୁଛେଁ।